ଫେର୍ କା ଗୁଟେ ନୂଆ କଲ୍ ପ୍ରାଙ୍କ କର୍ମା। ଆରୁ କେନ୍ତା ଲାଗୁଛେ ଯେ ଆପଣମାନେ ଦେଖୁନ୍। କମେଣ୍ଟ କରବା। ପୁରା ପହଲା ଭିଡିଓ ଦେଖବାର ଆଗରୁ ପୁରା ଲାଇକ୍ ଗୁଟେ ମାରିକରି ସବସ୍କ୍ରାଇବ୍ ଗୁଟେ ମାରି ଦିଅ, ଓକେ? ତ ଚାଲ ଫୋନ୍ ଲଗାମା ସେ ତାକେ। ହ୍ୟାଲୋ। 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 ହଁ, ବାବୁ ଓମ୍। ହଁ। ଟିକେ ଭଲସେ ଟିକେ କାରବାର ଟିକେ କର୍ ହେଲା। କାଁ ହେଲା ଯେ? ଯେନ୍ କାମ୍ ମାନେ କରୁଛୁ ନି କେଁ ବାବୁ? କହେଲେ କାଁ ହେସି? ହେଟା ପଛେ ଜାନବୁ ନ, ରହ। କହେଲେ ସିନା ନୁ, ପଛେ ଜାନବୁ ବୋଲେ କାଁ ହେନା ଜାନବୁ? ଆଗରୁ ଟିକେ ତତେ ସାବଧାନ କରବାର୍ ଲାଗି ଇଟା ଦଉଛେଁ। କେନ୍ ଯେ? କେନ୍? କାଁ ହେଲା ବୋଲ? ଟିକେ ସୁଧରିବୁ ବୋଲିକରି ଏଟା ତତେ ଆଗରୁ ଫୋନ୍ କରି କରି କହି ଦଉଛେଁ। କହେଲେ ସିନା ନୁ, କାଁ ହେଲା ଯେ? କାଣା ହେଲା ଯେ କହେମି? ତୁଇ ନି ଜାନବାର୍ ବୋଲଛୁ କେଁ? ଖୁବ୍ ନାଟ୍ ଲଗଉଛୁ ନି କେଁ? ନାଇଁ ବୋ, ତୁଇ କିଏ ବୋ? କିଏ ନ ତୁଇ? ମୁଇଁ କିଏ ଯେ ହେଟା ତୁଇ ପଛେ ଜାନବୁ, ତତେ ତୁଇ ଭେଟ୍ ପଡ଼ ତ ଖାଲି ରହ। ତତେ ଖାଲି କେବେ ଭେଟ୍ସି ରହ। ଏ ତୁଇ କିଏ ଯେ କହେଲେ ସିନା ନୁ? ମୁଇଁ ଯେନ୍ ବି ହୁଏଁ, ତୁଇ ହେଟା ତତେ ଭେଟ୍ଲେ ଜାନବୁ ନା ଯେ। ଏ ସୁଖେ ସୁଖେ ହେନ୍ତା ତୁଇ କଲ୍ କରବାର ହେନ୍ତା ବୋଲବୁ କେ ଚୁପ୍ ପଡ଼, ତୁଇ କିଏ ଯେ କହ ନୁ? ସୁଖେ ସୁଖେ ନି ସେ। ତୁଇ କାଁ, କାଁ? କାରଣ କହବୁ ବୋଇଲେ ସିନା, ଆଗରୁ କେନ୍ତା କହି ଲାଗସୁ? କାଁ କାରଣ ଲାଗି ମୁଇଁ ତତେ ଫୋନ୍ କରିଛେଁ ଯେ ତୁଇ ଜାନିଛୁ କେଁ? ନି କହେଲେ ଜାନମି କେଁ? ତୁଇ ହେଟା କରୁଛୁ ଆର୍ ନି ଜାନୁ କେଁ? ଯେ କାଣା କରୁଛେଁ ଯେ କହେଲେ ସିନା ନୁ, ମୁଇଁ କେତେ କାଣା କରୁଥିମି? ମୋର୍ ଗର୍ଲଫ୍ରେଣ୍ଡ କେ କାଁ ଯେ ଫୋନ୍ କରିଥିଲୁ କହ? କେତେବେଲେ ଫୋନ୍ କରିଥିଲି ତୋର୍ ଗର୍ଲଫ୍ରେଣ୍ଡ କେ? ଓ, ଇ ଡୁମାଭଟାର୍ କେ ତ? ହଏ। ଏଟା ସେ ମେଘରାଜ କରିଥିଲେ ଯେନ୍ ସେ ଇ କାଁ ବୋଲସନ୍ ଯେ। ଓ, ଇ ଯେନ୍ ସେ କାଲି ଯେନ୍ ଇଟା ନି ହେଲା କେଁ, ବ୍ଲଡ୍ କାଁଟା ଯେ ମିଟିଂ। ଭେଟ୍ମି ବେଲେ ଗୁଟେ ଗୁଟେ କିନା ଖାଲି ଚକୁଥି କାଟିଦେମି ନା, ଜାନିଛ କି ନି? और अभी तो रुको, क्लाइमैक्स अभी बाकी है। ନାଇଁ, ସେ ତୁମେ ଡୁମାଭଟାର୍ କେନୁ? ହଏ, ମୁଇଁ ଡୁମାଭଟାର୍। ଆଉ ଦେଖ, ଇ ବେଲେ କାଲିକା ଯେନ୍ ମିଟିଂ ନି ହେଲା କେଁ? ମୁଇଁ ଡାଇରେକ୍ଟ କହବାର୍ କଥା। ନାଇଁ, ନାଇଁ, ଶୁନ, ମୁଇଁ କେନ୍ ମିଟିଂ ନି ଜାନେ କି ଫିଟିଂ ନି ଜାନେ, ତମେ କାଁ ଯେ ଫୋନ୍ ଲଗେଇଛ କହ? ନାଇଁ ହୋ, ମୁଇଁ ନି କରିଥି, ହେଟା ସେ ଇ ମେଘରାଜ ସେ କପଡ଼ା ନେଇ ଯାଇଥିଲେ କି ନି, ଯେ ସାର୍ ମାଗୁଥିଲେ ଯେ ସେ ଯେନ୍ ପିଲା ତମର ଗର୍ଲଫ୍ରେଣ୍ଡ ବୋଲଛ, ହେମନକେ କପଡ଼ା ଦେଇଥିଲେ ଯେ ହେଟା ସେ କେନ୍ ତର୍ସିତ୍ କି କାଁ ନା ମାନଙ୍କର ନମ୍ବର ମାଗଲେ ଆରୁ ହେଟା କଲ୍ କରିଥିଲେ କପଡ଼ା ମାଗବାର୍ ଲାଗି। ହେଟା ଘରକେ ଯାଇଥିଲେ ଯେ ହୋ, କାଲିକା କପଡ଼ା ମାଗି ଆନି ଯାଇଥିଲେ। କାଁ ବୋଇଲ? ଫିନ୍ ମୁଇଁ ସେକେଣ୍ଡ ଫିନ୍ କଲ୍ ନି କରବାର୍, ପଛରେ ଦେଖବ ନି, ମୁଇଁ କଲ୍ ନି କରବାର୍, ସେନ୍ ଇ କାଁ ବୋଲସନ୍ ଯେ, ପଚରାବ ତୁମର ହେ ମାନକେ ଇ ଯେ ମେଘରାଜ ବୋଇଲେ କିଏ ଯେ କପଡ଼ା ଦେଇଥିଲେ ପରେ ତମକେ କେନ୍ଟା ଯେ, ଯେ ଶୁନ ନୁ। ରେଡ୍ କ୍ରସ୍, ହାଁ? ଭେଟ୍ ପଡ଼ବ କାଁ ଏଛନ୍ ଯିମି? କେନ୍ ନେ? ମୋର୍ ଠାନେ ଟିକେ ଭେଟ୍ ପଡ଼ବ କାଁ ଏଛନ୍? କାଁ ହେଲା ଏ କହବ ବୋଇଲେ ସିନା ନୁ ହୋ। ନାଇଁ, ତମେ ଟିକେ ଆସ ହୋଇନ, କଥା ହେମା। କେନ୍ ନେ କହ? ହେଁ, ତମକୁ କେନ ଫାଇନାଲ୍ କର୍ମା କହ, ତମେ କେନ ମିଲି ପାରବ? ଏ ତମେ ମୋର୍ ସାଙ୍ଗେ କାଁ ଫାଇନାଲ୍ କରବ ହୋ? କଥା ହେବାର ଅଛି, କାଁ ବୋଲଛ କହ? ହଉ, ମେନ୍ କଥା ମୁଇଁ ଏତେ କିଛି କ୍ରିଏଟ୍ କରବାର୍ ନି ନ, ମୁଇଁ କଥାବାର୍ତ୍ତା ନି ହେବାର୍ କି ମୁଇଁ ଫୋନ୍ ନି କରବାର୍ ହେଲା, ମୁଇଁ ତମେ କହ ବୋଇଲେ ମୁଇଁ ନମ୍ବର ଡିଲିଟ୍, ନମ୍ବର ନେଇ ନବା ମୁଇଁ, ଫିର୍ ନମ୍ବର କ ମୁଇଁ ନୁରି ନୁରା ଏନା ବ୍ଲକ୍ ମାରିଦେମି ପଛେ। ଆଉ ମତେ କିଛି କ୍ରିଏଟ୍ କରବାର୍ ନି, ଆଉ ମୁଇଁ କଲ୍ ନି କରବାର୍, ତମେ ବିଶ୍ୱାସ କର। କାଁ କଲ୍ ନି କରବାର୍, ମୁଇଁ ତମକୁ ମାହାଲିଆ କଲ୍ କରମି କେଁ କହ? ମା କସମ ହୋ, ମୁଇଁ ନି କଲ୍ କରବାର୍ ହୋ, କସମ ଖାଉଛେଁ ପରେ। ହେଟା ସେ ମେଘରାଜ କରିଥିଲେ, ମୁଇଁ ହେମନଙ୍କ ନମ୍ବର ଦେଇ ଦଉଛେଁ ପଛେ, ତମେ କଥା ହବ କଲ୍ କରି। ନାଇଁ, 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 ନମ୍ବର ନି, ଫୋନ୍ କାଟଲ ବୋଲେ ତମେ ବହୁତ ଇଟା ହେବ, ଜାନିଛ କି ନି? ମୁଇଁ ଫୋନ୍ ନି କାଟେ ହୋ, ମୁଇଁ ବେକାର ଫାଲତୁ କାଇଁ ଫୋନ୍ କାଟେ? ମୁଇଁ ସେମନଙ୍କର ଯେନ୍ ମାନେ କଲ୍ କଲେ, ହେମନଙ୍କର ନମ୍ବର ଦଉଛେଁ, ତମେ କଲ୍ କର ଆର୍ କଥା ହବା, ତମେ କାଏଁ କଲ୍ କରିଥିଲ ବୋଲିକରି। ତମେ ପରେ କଲ୍ କରିଥିଲ। ମା କସମ, ମୁଇଁ କଲ୍ ନି କରବାର୍, ହେମାନେ ଫୋନ୍ ବି ନି ଉଠେଇ ଆର୍ ମୁଇଁ କଥା ବି ନି ହେବାର୍। ବିଶ୍ୱାସ କର ତ, ଏନ୍ତା କରମି, ଗୁଟେ ଗୁଟେ କରି କିନି ଖାଲି ଟଣ୍ଟି ଟି ଖାଲି କିନି ହେ ଦୌ ଲଗେଇ ଦେମି ନା, ଜାନିଛ କି ନି? ହୋ, ମୁଇଁ ନି କରବାର୍, କସମ ଖାଇନି ପରେ ହୋ। ହ୍ୟାଲୋ। ହ୍ୟାଲୋ। ମୁଇଁ ନି କରବାର୍ ହୋ, ବିଶ୍ୱାସ କର, ମା କସମ ମୁଇଁ ନି କରବାର୍ ହୋ, ମୁଇଁ ଫୋନ୍ ନି କରବାର୍, ମୁଇଁ କାଲିକା, କାଲି ନି, ପରଦିନ ହେବା, କାଲି କା ନି। ପରଦିନ ଯେନ୍ ରେଡ୍ କ୍ରସ୍ ମିଟିଂ ହେଲା ଯେ, ସେ ଟୁପି ଆଜ୍ଞା ମାନେ ମାଗଲେ ଯେ, ସେ ନନୀ ନେଇକିନା ଯାଇଥିଲେ ଯେ, ଏରା କଲ୍ କରିଥିଲେ। ସେ ଶମ୍ଭୁ ମାନେ ଏରା ଶମ୍ଭୁ, ମେଘ ମାନେ ଫୋନ୍ ନେଇଥିଲେ ମୋର୍ ଟା, ତାକର୍ ଶୁନ। ମୋର୍ ଫୋନ୍ କରିଥିଲେ ହେରା। ଶୁନ, ଶୁନ, ଯେ କିନି ଟୁକେଲ୍ ଜାତି କିନି, ଟୁକେଲ୍ ମାନେ ତ ଜାନିଛ ହୋ, ଏ ମାନେ ଯେନ ଦେଖଲେ ସେନ ଟିକେ ଦେଖିଦେସେ ଥୁ। ହଁ ଯେ, ହୋ, ବେଲେ କହ, ମୋର୍ କଥା ବୁଝ। ଇ ମୋର୍ ଫୋନେ ହେମାନେ କଲ୍ କରିଥିଲେ ସେଟା ମାଗବାର୍ ଲାଗି। ସେ ଶମ୍ଭୁ ମାନେ ଯାଇଥିଲେ ତାକର୍ ଘରକେ, ଶମ୍ଭୁ ମାନେ ଯାଇଥିଲେ ଆରୁ ଫୋନ୍ ନି ଉଠାଏ ଯେ ତାକର୍ ଘରକେ ଯାଇଥିଲେ, ଶମ୍ଭୁ ମାନେ ଗାଡ଼ି ନେଇକିନା ଯାଇଥିଲେ ଆରୁ ହେଟା ମାଗି ଆନଲେ। ହଁ। ଇ ଯେନ୍ ସେ ପଚରାବ ତୁମେ, ରେଡ୍ କ୍ରସ୍ ର ଯେନ୍ ରେଡ୍ କ୍ରସ୍ ମିଟିଂ ହେଲା ଯେ ତମେ କେନ୍ ରୁମାଲ୍ ଗୁଟେ ଆନିଥିଲ ପରେ ବଲବ, ସେଟା ମାଗବାର୍ ଲାଗି କଲ୍ କରିଥିଲେ। ଯେ ତମେ କାଏଁ ଏଥି ମିଶୁଛ କହନୁ? ମୁଇଁ ନି ମିଶବାର୍, ଆଉ ସେ ଯେନ୍ ମାନେ କଲ୍ କଲେ ହେଟା ମୋର୍ ସାଙ୍ଗ ଫୋନ୍। ଦେଖ, ତୁମର୍ ସାଙ୍ଗ ଗୁଟେ ତମକେ ଫୋନ୍ ମାଗଲେ ନି ଦିଅ, କହ ତ। ସେ ନମ୍ବର ଥି ତ ଆସିଥିଲା ନା କଲ୍ ହୋ, ହେଥିଲାଗି ମୁଇଁ କଲ୍ କନି, ଜାନଲେ। ହେଟା ତ ତମେ କଲ୍ କରବାଟା ଠିକ୍ ହେ ଯେ, ମୁଇଁ କଲ୍ କଲେ ଆର୍ ସେକେଣ୍ଡ ନି କରବା, ତମେ ପଛରେ ଦେଖବ। ଯେ ତମର୍ ଫୋନ୍ ରୁ ଫୋନ୍ ଆସିଥିଲା ଯେ ତମକୁ ତ କହେମି ନା ଯେନ୍ତା ବି ବାଧ୍ୟ। ହଁ, ହେଟା ତ ତମେ ବାଧ୍ୟ କହେବ ନା, ତମେ ଡାଇରେକ୍ଟ କହିଦିଅ ତମେ କାଏଁ କହୁଛ ବୋଲେ ତ। ବାକି ତମେ କରିଛ କି କେନ୍ କରିଛେ କହ? ମୁଇଁ ନି କରି ହୋ, ବେଲପଡ଼ା, ଇ ଭରୁଆପାଲି, ହଁ, ଭରୁଆପାଲି ମେଘରାଜ, ମେଘରାଜ କାଁଟା କଥାର କାଁ ହେଲେ। ହ୍ୟାଲୋ। ତମର୍ ସାଙ୍ଗର ନମ୍ବର ଦେବ ହେ? ହଁ, ମୁଇଁ ଇହାଦେ ଦେଇ ପାରମି ତାକର୍ ନମ୍ବର, କଥା ହୁଅ ତମେ। ଡିସାଇଡ୍ କର୍ମା, ଟିକେ କଥା ହେଇଦେମା ଦୁଇ ତିନ୍ ଜଣ। ଯେ ତୁମେ କଥା ହେବ କା, ମୁଇଁ ଇହାଦେ ନମ୍ବର ଦେମି। ରହ, ବେଲେ ଏଥିରେ କିନି, ଇ, ଆର୍ ଗୁଟେ କଥା ବି ଶୁନ୍ନି ହୋ। କୁହ। ବାଗେ କିନି ତମେ ପରେ କାଣା କହୁଥିଲ ଫିର୍ ବି, ଆର୍ ଏନ୍ତା ସାମନା ସୁମନି। ଆଉ ମୁଇଁ ମେନ୍ କଥା ଧୁମାଭଟା କଲେଜ୍ ନେ କାହାର୍ ନେ କଥା ନି ହୁଏ। ଆଉ ମତେ ହୋ, ଧୁମାଭଟା ନେ ଆଜ୍ଞା ମାନେ ବି ନି ଚିହ୍ନିଥିବେ ତାହେଲେ, ଜାନତ ବି ନି। ମୁଇଁ, ତୁମେ କେନ୍ତା ହେଲା ମୋର୍ ନା ଜାନଲ, ମୁଇଁ ଭାବି झूठ पे झूठ, झूठ। ନି ପାରବା, କିଏ ଗୋଟେ କହିଥିବା ତମକେ ବୋଧେ। ନାଇଁ, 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 ନାଇଁ। ଶୁନ, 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 ଇ କଥା ଇଟା କେନ୍ଠାନେ ତମେ କଥା ହେଲ କହିଦେମି କେଁ? କେନ୍ଠାନେ? ଇଟା ଯେନ୍ ଆମର୍ ଇଟା ବେଲପଡ଼ା ରୋଡ ଅଛେ। ହଁ। ଆରୁ ଟିକରାପଡ଼ା ରୋଡ ଅଛେ। ଆରୁ ହଁ, ଇ ଛକ୍। ହଁ, ହଁ, ଆର୍ ସିଆଡ଼େ ମଦ ଭାଟି ଅଛେ। ହଁ, ମଦ ଭାଟି, ହଁ। ହଁ, ଯେ କିନି ହେନ ପରେ ତମେ କଥା ହେଲ। କାଁ ବୋଲି ଯେ ତମେ ଟିକେ କହି ପାରବ କାଁ ହୋ? ହେ, ଏନ୍ତା କାଁ ବୋଲୁଥିଲା, ମତେ ପ୍ରପୋଜ କରୁଛେ, ଏନ୍ତା କରୁଛେ ବୋଲିକରି କହୁଥିଲା ହୋ। ନାଇଁ ହୋ, ହୋ, ଅଲରେଡି ମୁଇଁ କିନି ମୋର୍ ସତ୍ କଥା ହେଲା, ମୋର୍ ଗର୍ଲଫ୍ରେଣ୍ଡ ସାଙ୍ଗେ ମୁଇଁ କଲେଜ୍ ଯାଏସି। ତାର୍ ନାଁ ବି, ଦେଖ, ତୁମେ ଯାହାକେ କହୁଛ, ଯାହାକେ କଲ୍ କରିଛେ ବୋଲୁଛ, ତାର୍ ନାଁ ଥିବା, କାଁ ନାଁ? ହଏ। ହଁ, ଦେଖ, ଇ ଆମର୍ ହେନ୍ତା ବୋଲି ନି ଡାକେ ହୋ, ମୁଇଁ କିନି RS ବୋଲସି। ନି ହୋ, ମୁଇଁ ବି ଇଟା କହେସି ମ୍ୟାଡମ୍ ବୋଲି ଡାକସି। ଇଟା ଇହାଦେ ଆମେ ସାଙ୍ଗେ ଯାଉଛୁ, ତୁମେ ପାର ବୋଲେ ମୁଇଁ ଆୱାଜ ବି ଶୁନେଇଦେମି। ହ୍ୟାଲୋ। ବାକି ଆଗକେ ହେନ୍ତା ଭୁଲ କାମ ନି କରବ ହୋ, କାହାକେ କିନି, ଆଜିକାଲି କିନି କାହାକେ ତମେ ବିଶ୍ୱାସ ନି କରବ, ବୁଝଲ କିନି? ବିଶ୍ୱାସ ହୁଏ ହୋ, ଦେଖ ସେ ବୋଲେ ତାପନେ ରିସ୍ମି ହେଇଥିଲେ ବୋଲେ ଗଏଲ୍ ଲାଗଲେ ଆଜ୍ଞା, ବହୁତ ଗଏଲ୍ ଲାଗଲେ ସେ ପିଲାକେ। ହଏ। ନା ଲେଖି ଲେଖି ନେଇଥିଲେ କିନି, ସେ ଟୋପି ଆର୍ ଯେନ୍ ସେ କପଡ଼ା ଦେଇଥିଲେ କିନି, ହଁ, ଯିବାର୍ ଲାଗି। ହଁ। ଯେ ନା ଲେଖି ନା ନେଇଥିଲେ ଯେ, ସେ ଶମ୍ଭୁ ମାନକେ ଜାନଛ କାଁ ଯେ? ଶମ୍ଭୁ ମାନକେ ତ ଜାନିଥିବ ତମେ ଏ ଗାଁର ବେଲେ। ବେଲେ କିନି ତମେ ହେ ତାକେ ଜାନିଛ କାଁ? ଇ ପିଲା ଗୁଟେ ବି ସାମିଲ ଅଛେ ଇଥି। କେନ୍ ହୋ? ନା ଧର ଯେନ୍ ହେଲେ କହିଦେମି। ହେ ଇଟା ସିଧୁ, ସିଧୁ। ସିଧୁ? ହଏ। ସିଧୁ କେ, ଆମର୍ କଲେଜ୍ ନେ ସିଧୁ ବୋଲବାର୍ ପିଲା ନି ଦେଖବାର୍ ହୋ, ମାନେ ଜାନା। କଲେଜ୍ ରେ ନି ସେ ହୋ। କେନ୍ ନ ହୋ? ଏନ୍ତା ଆଉଟ୍ ସାଇଡ୍ ର। ଆଉଟ୍ ସାଇଡ୍ ର, ଇ କେନ୍ ଗାଁ ର କହନୁ? ଯେ କିନି ତମେ ରିସ୍ମି ଯାଉଛ କେଁ ହୋ? ରିସ୍ମି ନି ହେବାର୍, କସମ, ମା କସମ, ରିସ୍ମି ନି ହେବାର୍। ତୁମେ କହେଲ ମତେ ବଢ଼ିଆ ଲାଗଲା। ମୁଇଁ ବି ଦେଖ, ଆମର୍ ଇଟା କିଏ ଗୁଟେ ଇ ବେଲପଡ଼ାର ମେସେଜ କରିଥିଲା ଯେ, ବେଲପଡ଼ା ନି, ନି, ସନ୍ତଲାର ମେସେଜ କରିଥିଲା, ଆମର ଯେନ୍ ତ ଗାଁ ମୁହଁ ଅନ୍ଧାର ହେଇଗଲା, ହେତେବେଲେ ବହୁତ ରିସ୍ମି ଲାଗୁଥିଲା। ପୁରା ବି ନିହାଲା ଶବ୍ଦ ମାନେ ମେସେଜ କରିଥିଲା। ହଁ। ହେନ୍ତା ରିସ୍ମି ଲାଗ୍ସି ନା ହୋ, ବିଶ୍ୱାସ କର, ନିଜର୍ ଘର୍ ସାଙ୍ଗେ କିଏ ଗୁଟେ କାଣା କହେଲେ ରିସ୍ମି ଲାଗ୍ସି ନା, ବହୁତ ରିସ୍ମି, ମତେ ତ ବହୁତ ରିସ୍ମି ଲାଗ୍ସି। ଯେ ଶୁନ ନୁ। କୁହ। ଇଟା ରିସ୍ମି ନି ହେବ ହୋ। ନି ହୋ, କସମ ସେ ହୋ, ରିସ୍ମି ନି ହେବାର୍, ଭଗବାନ କସମ, ତ ମତେ ବଢ଼ିଆ ଲାଗଲା। ଦେଖ, ପହେଲା ପହେଲା ତମେ ଯାହା କରେ ହେନ୍ତା ବୋଇଲ ଟିକେ, ହେଟା ମତେ ହେଟା ଲାଗଲା, ତମେ କହେଲ ଇହାଦେ ମୋର୍ ଗର୍ଲଫ୍ରେଣ୍ଡ କେ କାଏଁ କଲ୍ କରିଥିଲି, ନମ୍ବର କେ କାଏଁ? ତମେ ହେନ୍ତା ଡାଇରେକ୍ଟ କହିଥିଲେ ତ ମୁଇଁ କହିଥିଲି। ଯେ କହି ଦଉଛେଁ ଶୁନ ହୋ, ଲାଇକ୍ ଟିକେ ମାରବ, ହେଁ? ହାଁ? ଲାଇକ୍ ଗୁଟେ କରବ ଆର୍ ସବସ୍କ୍ରାଇବ୍ ଟିକେ କରିଦେବ। ଶୁନ ନୁ ହୋ। ହଁ। ଟିକେ କହିଦିଅ ହୋ, ଲାଇକ୍ କରବ ଆର୍ ସବସ୍କ୍ରାଇବ୍ କରବ ବୋଲିକରି କହିଦିଅ ଟିକେ। କେନ୍, କାଣା କେ ଲାଇକ୍ ସବସ୍କ୍ରାଇବ୍ କରିବେ ଚ୍ୟାନେଲ୍? ହଏ, ଚ୍ୟାନେଲ୍ କେ ଟିକେ କହିଦିଅ, ଶୁନୁଛେ ତ ଆମର ଅଡିଏନ୍ସ ମାନେ। କାଁ ବୋଲି କହେମି ହୋ? ଆମର ସାଙ୍ଗର ଚ୍ୟାନେଲ୍ କେ ଟିକେ ଲାଇକ୍ କରବ ବୋଲ ଆର୍ କହିଦିଅ ହୋ ଟିକେ। ଯେ ଗାଇସ୍ ମାନେ, ଆମର ସାଙ୍ଗର ଚ୍ୟାନେଲ୍ ମାନକେ ଟିକେ ଲାଇକ୍ କରବ, ସବସ୍କ୍ରାଇବ୍ କରବ ଆର୍ ଆଗକେ ବଢ଼ାବ। ଦେଖ ଗାଇସ୍, ପୁରା ପ୍ରାଙ୍କ ହେଲା କିନି, ଇଟା ମୁଁ ପ୍ରାଙ୍କ କରୁଥିଲି ହୋ ତମକୁ, ସିଧୁ ନମ୍ବର ଦେଲା କିନି। ସିଧୁ? ହଏ, ହଏ। ତ ଗାଇସ୍, ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କରବ, କମେଣ୍ଟ କରବ। ଆରୁ ସବସ୍କ୍ରାଇବ୍ କରବାଟା ନି ଭୁଲବ ଗାଇସ୍। ତ ନେକ୍ସଟ ଭିଡିଓରେ ମିଲମା, ଓକେ?